ହ୍ୟାଲୋ ୟୁଟ୍ୟୁବ୍ ଫ୍ୟାମିଲି, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ସକାଳୁ ଗୋବର ଟିକେ ଢଲେଇ ଦେଇଛେଁ, ଯେହେତୁ ଆଜି କପା ତୁଲା ନାଇଁନ ବୋଲେ ଫ୍ରି ଅଛେଁ ବୋଲେ ଗୋବର ଟିକେ ଢଲେଇ ଦେସି ବୋଇଲି। ଦୁଆରେ ଯଦି ଧୁଲେଇଥିସି ନା, ଦୁନିଆ ଖେଲା ଖେଲୁଥିସି ବାବୁ। ମୁଇଁ ଗାଧି ଗୁଧା କରି ଆସିକରି ବାଲ୍ ବୁଲା ଟିକେ ସକଲି ହଉଛେଁ। ଆଉ ଏଇଟା ମୁଇଁ ଟିକିଲି ଗୁଟେ ଲଗାସି ବୋଲିକରି କ୍ରିମ୍ ପାଉଡ଼ର କାଣା ଲଗାବ ଦିପହରେ, ମତେ ହେନ୍ତା ବି ମତେ ଭଲ୍ ନାଇଁ ଲାଗେ ଦିପହରେ ଗାଧି ଗୁଧା କରି। ବହୁତ ଲୋକ୍ ଲଗେଇସନ୍ କ୍ରିମ୍ ପାଉଡ଼ର, ହେଲେ ମତେ ଇଚ୍ଛା ନାଇଁ ଲାଗେ। ତ ମୁଇଁ ଇନ କାଣା କରୁଛେଁ, ଟିକିଲି ଗୁଟେ ଲଗେଇ ଦେସି, କାଏଁ ମତେ ଟିକିଲି ଲଗାବାକେ ବେଶୀ ଭଲ୍ ଲାଗ୍ସି। ଆଉ ଏଇଟା ଦେଖୁଛନ୍ ଟିକିଲି ଗୁଟେ କାଢ଼ଲି ମୁଇଁ। ଦୁଇଟା ହାତର ନଖ ମାନେ କାଟି ଦେଇଥିସି ନା, କାଢ଼ବାର୍ ଲାଗି ବି ମତେ ଟିକେ ଅସୁବିଧା ହେସି। ଗାଧି କରି ଆସିଲା ଆଉ ଦେଖୁଛନ୍ ଖଟେ ନ ବସେଇଦେଲି, ନେଇକେ ତଲକେ ନାଇଁ ଉତରେ, ଏବେ ତ ଗାଧି କରି ଆସିଛେ ବୋଲେ ଖଟେ ଦେଖୁଛନ୍ କେତେ ଜୋର୍ ଜୋର୍ ସେ ଡେଉଁଛେ। ତାକେ ଟିକେ ନେ ତେଲ୍ ତୁଲା ଟିକେ ଲଗେଇଦେମି ଆଉ ରେଡ଼ି କରିଦେମି କହିକରି ଏଇଟା ବସିଛେ ମୁଇଁ। ବାବୁକେ ଯେତେବେଳେ ବି ପାଉଡ଼ର ଲଗାମି କହୁଛେ ନା, ନାଇଁ ଲଗା ହେ, ତ ଖରା ବି ବେଶୀ ଟିକେ ହଉଛେ, ମୁଡ଼େ ଟିକେ ତେଲ୍ ଟିକେ ଲଗେଇଦେଲେ କିନି ମୁଡ଼୍ ଟିକେ ଥଣ୍ଡା ରହେବା ବୋଲି ତାକେ ଏନେ ଦେଖୁଛନ୍ ତେଲ୍ ଟିକେ ଲଗଉଛେ। ଟିକିଲି ଟୁକୁଲା ଯେନ୍ଟା ଲଗାମି ବୋଲସି ନା, କଲା ଟିକେ ଟିକେ ଦେସି ବୋଲସି, କେତେବେଲେ ବି ପିଲାଟେ ନାଇଁ ଲଗେଇ ହୁଏ। ତଥାପି ବି ଦେଖୁଛନ୍ କେତେ କଷ୍ଟରେ ଟିକେ ଶୁଇଛେ, ତାକେ ଲଗେଇଦେଲି। ସନ୍ଧ୍ୟାରେ ଆମେ କାଣା କଲୁ କିନି, ଉତ୍କେଲା ଗଲୁ। ଦେଖୁଛନ୍ ତ ଏଇଟା ଫଟାକା ଦୋକାନରେ ପହଞ୍ଚି ଯାଇଛୁଁ। ହଜବେଣ୍ଡ ଆମର ଦେଖୁଛନ୍ କିନାକିନି କରୁଛନ୍, କେତେ ଖୁସି କହିଲେ ନାଇଁ ଯେ ଚଲେ ପୁରା। ଫଟାକା କିଣବାର୍ ଲାଗି ବାଛି ପକଉଛନ୍, କେନ୍ କେନ୍ଟା କାଣା, କେତେ ଫୁଟବା, କେତେ ଟଙ୍କା, କାଣା ସବୁ ପଚରଉଛନ୍। ମୁଇଁ ଖାଲି ସାଇଡ଼୍ରେ ଠିଆ ହେଇକରି ଦେଖୁଛେଁ ଯେ କେତେ ଖୁସି କହିଲେ ନାଇଁ ସରେ। ପଚରଉଛନ୍ ଏଇଟା କେନ୍ତା କର୍ମି, କାଣା ନାଇଁ, ନେମି କେଁ ବୋଲିକରି। ମୁଇଁ କହିଲି ତମକେ ଯଦି ଇଚ୍ଛା ଲାଗୁଛେ ବୋଲେ ଧର। ଆଉ ସେ ଦେଖୁଛନ୍ ପୁରା ଗୁଟେ ଜରି କମ୍ ସେ କମ୍ ପୁରେଇ ଦେଲେନ। କାଲକେ ନେଇକେ ତାକର୍ ଶଲାମାନକର୍ ସାଙ୍ଗେ ଏଇଟା ନେଇକେ ମାନେ ଏ ଫଟାକା ଫୁଟାବାର ବ୍ୟବସ୍ଥା କରିଛନ୍। ଯାହା ବି କହନ୍, ଦିୱାଲୀ ବର୍ଷକେ ଥରେ ଆସୁଛେ, ସବକେ ଖୁସି ଲାଗ୍ସି। ଦେଖୁଛନ୍ ଛୋଟ୍ ଛୋଟ୍ ମାନେ ଫଟକା ଧରଲେ ସେଟା ମନକେ ନାଇଁ ଗଲା, ଏବେ ବଡ଼୍ ଫଟକା ସେ ଲୋକ୍ ଧରି ପକେଇଛନ୍। ଆମର୍ ଫଟକା କିନା ତ ଏଠି ଦେଖୁଛନ୍ ସନ୍ଧ୍ୟା ହେଇଗଲା। ଆପଣମାନେ ବି ଶୀଘ୍ର ଶୀଘ୍ର ଯାଉନ୍, ଫଟକା କିଣିକିନା ଆଣୁନ୍। କାଲି ପୁଣି ଦେଖା ହେମା ଗୋଟେ ନେକ୍ସଟ ଭିଡ଼ିଓରେ।